ନମସ୍କାର ଦର୍ଶକ ବନ୍ଧୁମାନେ, ଜଗନ୍ନାଥ, ଜୟ ମା ସମଲେଇ। ତ ଆପଣମାନେ ଦେଖିପାରୁଥିବେ PC information channel. ତ ଆପଣମାନେ ଆଉ ରହଲା ଆଉ 7 ଦିନ, ଆପଣମାନେ 2 ନମ୍ବର କିସ୍ତି ପାଇବାର୍ ଲାଗି ଯାଉଛନ୍। ତ ଦର୍ଶକ ବନ୍ଧୁମାନେ, ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦେବେ ଆଉ ଭିଡ଼ିଓକେ ଟିକେ ଲାଇକ୍ କରିଦେବେ, ଆପଣମାନଙ୍କର ସାଙ୍ଗକେ ଟିକେ ସେୟାର କରିଦେବେ। ଆପଣର ଛୋଟ ଭାଇ ହିସାବେ ଟିକେ ସପୋର୍ଟ କରୁନ୍। ତ ଚାଲନ୍, ଆଜି ଜାଣମା ସୁଭଦ୍ରାର 2 ନମ୍ବର କିସ୍ତି। ତ ଆପଣମାନେ 10,000 ଟଙ୍କା ଏକାଥରେ ପାଇବାର୍ ଲାଗି ଯାଉଛନ୍। ଆଉ ଯେନ୍ମାନଙ୍କର ପ୍ରଥମ କିସ୍ତି ପାଇ ସାରିଛନ୍, ସେମାନେ 5,000 ଟଙ୍କା ପାଇବେ। ତ ମାନେ ଆପ୍ଲିକେସନ୍ ଷ୍ଟାଟସ୍ଟା ଥରେ ଚେକ୍ କରିନେବେ, ଆରୁ ଆପଣମାନେ ଦେଖିନେବେ କି ଆପଣମାନଙ୍କରଟା ଠିକ୍ ଅଛେ କି କାଣା ଭୁଲ୍ ଅଛେ ଯେ। ମାନେ ଆମେ ଫାଷ୍ଟ ଆମେ ଚେକ୍ କର୍ମା, ଆବେଦନ ସ୍ଥିତିଟା ଟିକେ ଚେକ୍ କରିଦେମା। ତ ଆବେଦନ ସ୍ଥିତି ଚେକ୍ କରବାର୍ ଲାଗି ହେଲେ ଆପଣମାନେ କାଣା କରବେ? ଆପଣମାନେ ରାଇଟ୍ କର୍ଣ୍ଣରରେ ଦେଖିପାରୁଛନ୍, ଇନେ ଆପଣମାନକେ ମୁଇଁ ଦେଖେଇ ଦଉଛେଁ, ଇନେ କାଣା ଆବେଦନ ସ୍ଥିତି ବୋଲିକରି ଗୁଟେ ଅଛେ ଅପସନ୍। ସେନ ଆବେଦନ ସ୍ଥିତି ଜାଗାରେ ଆପଣମାନେ ଇନେ ଥରେ କ୍ଲିକ୍ କରିଦେବେ। ଇନେ ଥରେ କ୍ଲିକ୍ କରବେ। ଇନ କ୍ଲିକ୍ କରି ସାରିଲା ପରେ ଆପଣମାନେ କାଣା କରବେ? ନିଜର ଆଧାର ନମ୍ବର ଟିକେ ଦେଇଦେବେ। ଆଧାର ନମ୍ବର ମାନେ ଆବେଦନକାରୀଙ୍କ ଆଧାର ନମ୍ବର ଟିକେ ଦେବେ। ଆବେଦନକାରୀଙ୍କ ଆଧାର ନମ୍ବର ଦେଇକରି ଆପଣ କାଣା କରବେ? ଇନେ ଟିକ୍ କରବେ। ଆପଣ ଇନେ ଟିକ୍ କରବେ, ଇନେ ଟିକ୍ କରବେ। ଟିକ୍ କରି ସାରିଲା ପରେ ଲଗ୍ଇନ୍ ଉପରେ ଟିକ୍ କରବେ। ଲଗ୍ଇନ୍ ଉପରେ ଟିକ୍ କରି ସାରିଲା ପରେ ଆପଣଙ୍କ ମୋବାଇଲରେ ଗୁଟେ OTP ଆସବା। ତ ଆପଣ ସେ OTP ଦେଇକରି, ତ ଆପଣମାନେ ଇନେ OTPଟାକେ ଦେଇଦେଲେ, ଯେନ୍ ନମ୍ବର ଯେତେବେଲେ ଆପଣମାନେ ରେଜିଷ୍ଟ୍ରେସନ୍ କଲା ବେଲେ ଯେନ୍ ନମ୍ବରଟା ଦେଇଥିବେ, ସେ ନମ୍ବରରେ ଏକା OTP ଆସିଥିବା। ତ ସେ ନମ୍ବରଟାକେ ଆପଣମାନେ ଥରେ ଚେକ୍ କରୁନ୍ ଆର୍ OTPଟାକେ ଇନ ଦେଇକରି ଆପଣ କାଣା କରବେ? ଏ ଜାଗାରେ ଗେଟ୍ ଡିଟେଲ୍ସ, ମାନେ OTP ସହିତ ଯାଞ୍ଚ କରନ୍ତୁ, ଏ ଜାଗାରେ କ୍ଲିକ୍ କରବେ। ଏ ଜାଗାରେ କ୍ଲିକ୍ କରବେ। ତ ଆପଣମାନେ ଦେଖିପାରୁଥିବେ ତାଙ୍କର ଆବେଦନ ବିବରଣୀ। ତ ତାଙ୍କର କାଣା ଅଛେ ଦେଖୁନ୍, ତାଙ୍କର e-KYC ହେଇସାରିଛେ, ଆଉ ତାଙ୍କର ବାୟୋମେଟ୍ରିକ୍ ଦ୍ୱାରା e-KYC ହେଇଛେ, ତାଙ୍କର ଫିଙ୍ଗର ନେଇକରି KYC ହେଇଛେ। ତ ଆପଣମାନେ ଆଉ କାଣା ଦେଖିପାରୁଥିବେ? ସ୍ୱୀକୃତି ସ୍ଥିତି। ଆପଣ ସ୍ଥିତିଟା ଦେଖୁଥିବେ, ଅଣ୍ଡର ପ୍ରୋସେସ୍ରେ ଅଛେ। ଅଣ୍ଡର ପ୍ରୋସେସ୍ ମାନେ ତାଙ୍କର ଡେଟ୍ ଦେଖ, ଆବେଦନ ତାରିଖ ହଉଛି, ଆବେଦନ ଆପ୍ଲାଏ କରିଥିଲେ, ତ ତାଙ୍କର ଏବେ ପର୍ଯ୍ୟନ୍ତ ଅଣ୍ଡର ପ୍ରୋସେସ୍ରେ ଅଛେ। ତ ସେମାନଙ୍କର ପଇସାଟା ନାଇଁ ପଡ଼ବା। ତ ସେମାନେ କାଣା କରବେ? ଏବେ ସେମାନକେ 10,000 ଏକାଥରେ 8 ତାରିଖ ଦିନ ମିଲବା। ତ ଆପଣମାନେ କାଣା କରବେ? ଯେକୌଣସି, ଯଦି ଆପଣମାନଙ୍କର e-KYC ନାଇନ, ତାହେଲେ ଆପଣମାନେ କାଣା କରବେ? ଯେକୌଣସି ଜନସେବା କେନ୍ଦ୍ରକେ ଯାଇକରି ଆପଣମାନେ OTP ଦ୍ୱାରା କିମ୍ବା ଫିଙ୍ଗର ଦ୍ୱାରା ଆପଣମାନେ e-KYCଟା କରିଦେବେ। ଯେନ୍ମାନଙ୍କର ଅଲରେଡ଼ି ପଇସା ଫାଷ୍ଟ କିସ୍ତିଟା ପଡ଼ି ସାରିଛେ, 4 ନମ୍ବର ପର୍ଯ୍ୟାୟରେ ବି ପଡ଼ି ସାରିଛେ, 1ରୁ 4 ତକ୍, ଚାର୍ ପର୍ଯ୍ୟାୟ ତକ୍ ପକାଲା ସରକାର, ତ ସେଥିରେ ବି ସେମାନେ ପାଇପାରିଛନ୍। କିନ୍ତୁ ସେମାନେ ନାଇଁ ଜାଣିପାରବା କି ଆମରଟା କେନ୍ ଖାତାରେ ପଇସା ପଡ଼ିଛେ। ଦେଖୁନ୍, କାଣା ହଉଛେ, ଆପଣମାନେ ଏନ୍ତା ଖାତା ବି ଥିବା, ଆପଣମାନେ ଜାଣି ନାଇଁ ପାରବା କି ସେ ଖାତାରେ ପଇସାଟା ପଡ଼ିଯାଇଛେ, ବୁଝଲେ କି ନାଇଁ? ଆପଣମାନଙ୍କର ପାଖେ ବି ସେ ଖାତାଟା ନାଇଁ ଥିବା, ସେ ଆକାଉଣ୍ଟ ଖାତା ବି ନାଇଁ ନା କି ସେ ଆକାଉଣ୍ଟରେ ପଇସା ପତର ଆପଣମାନେ ଲେନଦେନ କରୁଛନ୍ କି ନାଇଁ କରବା, ସେଟା ବି ଆପଣମାନେ ନାଇଁ ଜାଣିପାରବା। ତ ଆପଣମାନେ କାଣା କରବେ? ହୋମ୍ ବ୍ରାଉଜରକେ ପଲେଇ ଆସବେ ଆର୍ ପୁଣି ଥରେ ଆପଣମାନେ ସେ ଜାଗାରେ ଫେର୍ ଥରେ କ୍ଲିକ୍ କରବେ। କ୍ଲିକ୍ କରି ସାରିଲା ପରେ ଇନେ ଆର୍ ଥରେ ଆପଣମାନଙ୍କର ଯେନ୍ତା ସେମ୍ ପ୍ରୋସେସ୍, ଆଧାର ନମ୍ବର ଦେଇଦେବେ, OTP ଦେଇକରି ଆପଣମାନେ ଇନେ ଲଗ୍ଇନ୍ ଉପରେ କ୍ଲିକ୍ କରବେ। ତ ଦେଖିପାରୁଥିବେ, ଆପଣଙ୍କର ମୋବାଇଲରେ ଗୋଟେ OTP ଆସିଥିବା, ସେ OTPଟାକେ ଇନେ ଫିଲ୍ କରିଦେବେ। ଫିଲ୍ କରି ସାରିଲା ପରେ ଆପଣମାନେ ଇନ କ୍ଲିକ୍ କରବେ। ଇନ କ୍ଲିକ୍ କରି ସାରିଲା ପରେ ତ ଆପଣମାନେ ଦେଖିପାରୁଥିବେ, ତାଙ୍କରଟା ସକ୍ସେସଫୁଲି ଡିଷ୍ଟ୍ରିବ୍ୟୁଟ୍ ହେଇସାରିଛେ, ମାନେ ତାଙ୍କରଟା ପଡ଼ି ସାରିଲାନ। ତାଙ୍କର ଆକାଉଣ୍ଟ ନମ୍ବର, ଖାତା ନମ୍ବର ଦେଖିକରି ବି ଆପଣମାନେ ଜାଣିପାରବେ। ଆର୍ ଇ ଜାଗାରେ ଆପଣମାନଙ୍କର କେତେ କଷ୍ଟମର ପାଖେ, କେତେ କଷ୍ଟମର ଏଟା ଇନ କାଣା ହଉଛେ କି ଇନ ତାଙ୍କର ବ୍ୟାଙ୍କର ନାଁ ବି ଇନ ଶୋ କରୁଛେ, ଆରୁ କେତେ କଷ୍ଟମରର ବ୍ୟାଙ୍କ ଖାତା ନମ୍ବର ବି ଆସୁଛେ। ତ ଆପଣମାନେ ଇନେ ବି ଚେକ୍ କରିପାରବେ କି ଆପଣଙ୍କର ଖାତା ନମ୍ବର ଇଟା କରିପାରବେ, ନିଜେ କନଫର୍ମ ହେଇପାରବେ। ତ ଆପଣମାନଙ୍କର କେନ୍ ଖାତାରେ ପଇସା ପଡ଼ଲା ବୋଲିକିନା ଆପଣମାନେ ଜାଣିପାରବେ। ଆପଣମାନେ ଇଟା ନିଜେ ବି ମୋବାଇଲରେ ଚେକ୍ କରିପାରବେ, କୌଣସି ଜନସେବା କେନ୍ଦ୍ରକେ କି କୌଣସି ଅନଲାଇନ୍ ସେଣ୍ଟରକେ ଯିବାକେ ନାଇଁ ପଡ଼େ। ତ ଆପଣମାନେ ନିଜର ମୋବାଇଲରେ ହିଁ ମୁଇଁ ଯେନ୍ତା ଆପଣମାନକେ ଷ୍ଟେପ୍ ବାଇ ଷ୍ଟେପ୍ ଶିଖାଲି, ସେନ୍ତା ଆପଣମାନେ ପୁରାପୁରି ଭାବେ ଆରାମସେ ଜାଣିପାରବେ। ତ ଆଉ ଚାଲୁନ୍, ଆଉ ଗୋଟେ ଆପଣମାନେ ଆଉ ଗୋଟେ ଜିନିଷ୍ ଚେକ୍ କରବେ, DBT ଲିଙ୍କଟା ଚେକ୍ କରିଦେବେ। ଆପଣର କେନ୍ ଖାତାରେ ଆପଣର DBT link ଅଛେ, ସେଟା ମଧ୍ୟ ଆପଣମାନେ ନିଜର ମୋବାଇଲରେ ଚେକ୍ କରିପାରବେ।